ତାଜମହଲ ଆଉ ଏଇଟା ଇଣ୍ଡିଆ ଗେଟ୍ ରେ ଅଛି ନାଇଁ? ଖାଲି ଡବଲ ସପ୍ଟାରେ ଏଇଟା ଆସିଗଲା ନା? ଷ୍ଟାର ସପ୍ଟା ବି ଅଛି, ସାନ ସପ୍ଟା ବି ଅଛି। ପିନ୍ଧଲେ ତ ଏଇଟା ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ପୁରା ଷ୍ଟାର ସପ୍ଟାରେ ୟୁନିକ୍ କଲେକ୍ସନ ଟେ, ପୁରା ୟୁନିକ୍ ୟୁନିକ୍ କଲେକ୍ସନ ଆଜି ଆସିଛି ଦେଖ। ଏଟା ଛଅ ବର୍ଡର ରେ ସିଙ୍ଗଲ ସପ୍ଟା, ଛଅ ବର୍ଡର ମିତାଲ କାମ ହେଇଛି। ହଁ, ହଁ। ଦେଖିଲେ ତ ପୁରା ହେନ୍ତା ଲାଗୁଛି, ଛଅ ବର୍ଡର ମିତାଲ କାମ ହେଇଛି, ବାକି ବର୍ଡର ଥିଲେ ପୁରା ଛଅ ବର୍ଡର ହେ। ପୁରା ୟୁନିକ୍। କେନ୍ତା କାମ ଅଛି ଦେଖ। କଲେକ୍ସନ ମାନେ ତ ଆଜିର କେନ୍ସିଟା ବି ବାନି ନା ପାରନ୍। କୋଣାର୍କ ଥିମ୍ ଉପରେ ବୋଲେ ଆଜିକାଲି ବହୁତ ବଢିଆ ବଢିଆ ଡିଜାଇନ ଆସୁଛେ। ଡବଲ ବର୍ଡର ର ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ଆଜି ଆସି ଯାଇଛେ। ହଁ। ଖାସ ସାବିତ୍ରୀ ବ୍ରତର ଲାଗି ଲକ୍ଷ୍ମୀ ମହାପ୍ରଭୁଙ୍କର ଡିଜାଇନ ଅଛି ଦେଖ। ହଁ, ବହୁତ ଡିମାଣ୍ଡ ଶାଢୀ ଆମର ନାଇଁ ରହିପାରେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସମ୍ବଲପୁରରେ ଥିବା କୁଷ୍ଟାପଡ଼ାର ଜୟ ଲଙ୍ଗୁରୁ ବାବା ବସ୍ତ୍ରାଳୟ ନିକେ। ଆଜି ସାବିତ୍ରୀ ଉଆଁସ ଲାଗି ସ୍ପେଶାଲ ଦେଖମା। ହଁ। ତାଠୁ ବଡ ତକ ଦେଖମା। ହଁ, ଏଇଟା ଦେଖୁନ୍, ଫାର୍ଷ୍ଟ ଏଇଟା ଆସି ଯାଇଛେ 2900 ଟଙ୍କାରେ। 2900 ଟଙ୍କାରେ ଆଜି ଷ୍ଟାର୍ଟ ହେଇଯାଉଛି ଦେଖୁନ୍। ଆଜିର କଲେକ୍ସନ ସାବିତ୍ରୀ ବ୍ରତ ଲାଗି ଖାସ କରି। ସାବିତ୍ରୀ, ହଁ। 2900। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ତାର କଲର ଅଛି, ଏଇଟା କଲର ଅପସନ। ଏଇଟା କଲର ଅପସନ ରେ। ହଁ। ଏଇଟା ଥିଲା ରେଡ୍ ରେ। ରେଡ୍ ରେ ଏଇଟା ଅରେଞ୍ଜ। ଅରେଞ୍ଜ ରେ ଏଇଟା ଆସିଗଲା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଯାଇଛେ ବ୍ଲୁ କଲର ରେ। ବ୍ଲୁ କଲର ରେ ଅଛି। ବ୍ଲୁ ରେ ରେଡ୍ ର କମ୍ବିନେସନ ଏଇଟା ଆସିଯାଇଛେ, ଚଉଡ଼ା ବର୍ଡର ଟାଇପ ରେ ଅଛି ନା? ହଁ। ଏଟାର ପ୍ରାଇସ୍? 2800। 2800 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ଅଛି 2700 ଟଙ୍କାରେ। 2700 ଟଙ୍କାରେ। ମାତ୍ର 2700 ଟଙ୍କା। ଦେଖୁନ୍, କଲର କମ୍ବିନେସନ, ଡିଜାଇନ ମାନେ କେତେ ବଢିଆ ବଢିଆ ଅଛି ଯେ। 2700 ଟଙ୍କାରେ ଏଇଟା ଆସିଯାଉଛେ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଆସିଗଲା ଅରେଞ୍ଜ କଲର ରେ। ଅରେଞ୍ଜ। ଏଇଟା 2900। 2900 ଟଙ୍କାରେ ଏଇଟା ଆସିଯାଉଛେ। 2900 ଆସବା। ଏଇଟା ବି 2900। 2900। ଦେଖୁନ୍, ସେ ମିଲନ ସପ୍ଟା ଡିଜାଇନ ଦେଇ ଦେଇଛେ ନା? ହଁ, ହଁ। ବକ୍ସ ଡିଜାଇନ ଦେଇଛେ। ହଁ, 2900 ଟଙ୍କାରେ ଅଛି। ତାପରେ ଏଇଟା ଏ ସବୁ ଯୋଡ଼ି ଯୋଡ଼ି କହିଲେ ଯୋଡ଼ି ଯୋଡ଼ି ମିଳିଯିବା। ସବୁ ଯୋଡ଼ି ଯୋଡ଼ି ଆସିଯାଉଛି। ସବୁ ଯୋଡ଼ି ଯୋଡ଼ି ଆସବା। ଏଇଟା ଗୋଟେ ଦେଖୁନ୍, ହାର୍ଟ ଡିଜାଇନ ଅଛି ଆଉ ଟେରାକୋଟା ଏଇଟା। ଏଟାର ପ୍ରାଇସ୍? 2900 ଟଙ୍କାରେ ଆସିଯାଉଛେ। ତାପରେ ଆସବା। ତାର ବାଦ ଦେଖୁନ୍, ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ପେଚୱାର୍କ ଶାଢୀ ବି ଇନୁ ଆଭେଲେବଲ ଅଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ରେଡ୍ ସାଙ୍ଗେ କଫି କଲର। ଏଇଟା 2900। 2900 ଟଙ୍କାରେ ଏଇଟା ଆସିଯାଉଛେ। ବଢିଆ ବଢିଆ ଭେରାଇଟି ଆସବା, ବହୁତ ଆସବା। ହଁ, ବହୁତ ସାରା କଲେକ୍ସନ ଇନୁ ମିଲିଯିବା ଦେଖୁନ୍। ତାପରେ ଏଇଟା ଡୁଏଲ ବର୍ଡର ଆସବା। ହଁ, ଏଇଟା ଗୋଟେ ଆସିଯାଇଛି ପର୍ପଲ କଲର ରେ। ହଁ, ଡୁଏଲ ବର୍ଡର ଆସବା। ହଁ, ଡବଲ ବର୍ଡର ରେ ଏଇଟା। 3200। 3200 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଅଛି ଦେଖୁନ୍, 3200। 3200 ଟଙ୍କାରେ ଏଇଟା ବି ଆସିଯାଉଛେ। ଏଇଟା ବି 3200। ଦେଖୁନ୍, କମ୍ କମ୍ ପ୍ରାଇସ୍ ରେ ବି ଡବଲ ବର୍ଡର ଆସିଯାଉଛେ, ବହୁତ ସୁନ୍ଦର ଡିଜାଇନ ମାନେ ଦେଖୁନ୍। ଏଇଟା ବି 3200। ଏଇଟା ବି 3200, ଲାଇଟ କଲର ଉପରେ। ହଁ। ଦେଖୁନ୍, ତାର ବାଦ ତାର ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର ରେ। ଏଇଟା ବି 3200। ଦେଖୁନ୍, ଡବଲ ବର୍ଡର ର କେତେ କଲେକ୍ସନ ଆସିଛି କମ୍ କମ୍ ପ୍ରାଇସ୍ ରେ ପୁରା। ଏଇଟା ବି 3200। ଏଇଟା ବି 3200। 200, ହଁ। ଦେଖୁନ୍, ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଅର୍ଡର କରୁନ୍। ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲାସ୍ ହଉଛେ, ହେନୁ ପଠେଇ କରି ଆପଣ ମାନେ ଅର୍ଡର କରି ପାରବେ। ଏଇଟା ବି 3200। ଏଇଟା ବି 3200 ଟଙ୍କାରେ। ଭେରାଇଟି ଦେଖୁନ୍। ଦେଖୁନ୍, ଏଇଟା ଅଛି ଗ୍ରୀନ କଲର ଆଉ ଲାଇଟ କଲର। ଯେନ୍ଟା ବି ଯୋଉ ଯାହା କିଛି ଆସୁଛେ, ହଁ। ସ୍କ୍ରିନଶଟ ମାରିକରି ଆମ ନମ୍ବର ଯୁଡେ ଶୋ ହଉଛି, ହଁ। ଯେନ୍ ନମ୍ବର ରେ ପଠେଇ ପାରବେ ଚଲବା। ସ୍କ୍ରିନଶଟ ପଠେଇଦେବେ ବୋଲେ, ହଁ। ଆମେ ତାର ଫୁଲ ଫଟୋ ପଠେଇଦେମୁ। ଫୁଲ ଫଟୋ ପଠାଲା ପରେ, ହଁ। ସେମାନେ ଫାର୍ଷ୍ଟ ଫୋନ ପେ କରବେ। ହଁ। ଆମର କ୍ୟାଶ ଅନ୍ ଡେଲିଭରି ନାଇନ, ଫାର୍ଷ୍ଟ ପ୍ରିପେଡ ଫୋନ ପେ କରବେ, ତାପରେ ଶାଢୀ ଯିବା। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଦେଖୁନ୍, ପିଙ୍କ କଲର ରେ ଆସିଲା, ପର୍ପଲ ପିଙ୍କ ରେ। ଦେଖୁନ୍, ପର୍ପଲ ପିଙ୍କ ରେ ଏଇଟା ବି ସେ ଚଉଡ଼ା ବଡ଼ା। 3200, ସାଇନିଂ କଲର। 3200। ଏଇଟା ସେ କଟନ ପାଟ ମିତାଲ ସାଇନିଂ ଆଉଛି ନା? ପୁରା, ହଁ। ଏଇଟା ଗୋଟେ ଦେଖୁନ୍, 3000 ଟଙ୍କାରେ। ଏଇଟା 3000 ଟଙ୍କାରେ, ହାଫ ହାଫ ରେ। ହଁ, ହାଫ ହାଫ। ହଁ, ହାଫ ହାଫ କଲର ଆସିଛେ, 3000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ହଉଛି ତାର ଆଞ୍ଚଲଟା, ଦେଖିଦିଅନ୍, ବହୁତ ବଢିଆ ଅଛି ଆଞ୍ଚଲ। ଏଇଟା ବି 3200, 3000 ଟଙ୍କା। ଏଇଟା 3000 ଟଙ୍କାରେ। ଏଇଟା ଗୋଟେ ରାମା ଗ୍ରୀନ ରେ ଦେଖୁନ୍, ଏଇଟା ପୁରା ସେ ହାଇ ପ୍ରାଇସ୍ ର ଶାଢୀର କଲର କମ୍ବିନେସନ ଦେଇଛେ। ଏ ସବୁ ବ୍ଲାଉଜ ପିସ୍ ନା ଆସେ, ଯିଏ ଯଦି ବ୍ଲାଉଜ ପିସ୍ ଚାହେବା, ହଁ। ମ୍ୟାଚିଂ ର ଆମର ପାଖେ ଅଛି, ଆଭେଲେବଲ, ନେଇ ପାରବା, 100 ଟଙ୍କା ଏକ୍ସଟ୍ରା ପଡବା। ଆଉ ତାର ପ୍ରାଇସ୍ ଟା? 3300, 3300। 3300 ଟଙ୍କାରେ। ହଁ। ତାର ବାଦ ଆମେ ଦେଖମା। ବେବି କଲର ପିଙ୍କ ବି ଦେଖୁନ୍। ଏଇଟା ଗୋଟେ ବେବି ପିଙ୍କ କଲର ରେ ଅଛି। 2900 ଟଙ୍କା। 2900 ଟଙ୍କାରେ। 2900 ଟଙ୍କା ମାତ୍ର। ଏଇଟା ଦେଖୁନ୍, 2900 ଟଙ୍କାରେ ଆସି ଯାଉଛେ। ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। 3000 ଟଙ୍କାରେ। ଏଇଟା 3000 ଟଙ୍କାରେ। ମାତ୍ର 3000 ଟଙ୍କା। ଦେଖୁନ୍, 3000 ଟଙ୍କାରେ ଏଇ କଲେକ୍ସନଟା ମିଲିଯିବା ଆପଣଙ୍କୁ। ଏଇଟା ଚେକ୍ ଚେକ୍ ଅଛି, ଦେଖୁନ୍, ଫୁଲ ବଡି ରେ ପୁରା। ଏଇଟା ତିନିଟା କଲର ଆଭେଲେବଲ ଅଛି। ତିନିଟା କଲର ଅଛି। ଏଇଟା ଥିଲା ଅରେଞ୍ଜ କଲର ରେ, ଏଇଟା ଆସିଗଲା ରାମା ଗ୍ରୀନ ବ୍ଲୁ କଲର, ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। Coffee colour. Coffee colour ରେ। କଫି ରେ ଏଇଟା ରେଡ୍ ର କମ୍ବିନେସନ ଅଛି। ଏ ସବୁ ଯେନ୍ଟା ନେବେ, 3000 ଟଙ୍କା ପଡବା। ଏଇଟା 3000 ଟଙ୍କାରେ ଆସି ଯାଉଛେ। ତାପରେ ଟିକେ ଦେଖମା ଆମେ ଥାନ। ଥାନ କଲେକ୍ସନ ଉପରେ ଗୁଡ଼ାଦେ କଲେକ୍ସନ ଦେଖିଦେମା। ବହୁତ ଲୋକ ତ ଥାନର କଲେକ୍ସନ ବି ଦେଖମୁ। ଏଇଟା ଦେଖୁନ୍, ଦେଖଉଛୁ ଯେନ୍ଟା, ଏଇଟା ବ୍ଲାଉଜ ପିସ୍ ଅଛେ। ହଁ, ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ହଁ, ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ ଥାନ ଶାଢ଼ୀରେ। ଏଇଟା କୋଣାର୍କ ଡିଜାଇନ ଉପରେ ଅଛି। କୋଣାର୍କ ଡିଜାଇନ। ଆଞ୍ଚଲ ବି ବହୁତ ବଢ଼ିଆ ଅଛେ। ହଁ, ଆଞ୍ଚଲଟା ଦେଖିଦଉନ୍। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ ବି ବଡ଼ ଆଞ୍ଚଲଟେ ପୁରା ଦଉଛେ ନା? ବ୍ଲାଉଜ ପିସ୍ ବି ଅଛେ। ହଁ, ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଟାର ପ୍ରାଇସ୍ ଟା ଅଛେ 3600। 3600 ଟଙ୍କାରେ ଏଇଟା ଆସିଯିବା। ବିଲେଇ ଥାନ। ହଁ, ବିଲେଇ ଥାନ। 3800 ଟଙ୍କାରେ। 3800 ଟଙ୍କାରେ। ହଁ। ବିଲେଇ ଥାନ ଆସି ଯାଉଛେ। ଏଟାର କଲର କମ୍ବିନେସନ ଦେଖୁନ୍, ଏଟା ବୋଟଲ ଗ୍ରୀନ ରେ ରେଡ୍ ର କମ୍ବିନେସନ, 3800 ଟଙ୍କା। ହଁ। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍, ବ୍ଲୁ ରେ ରେଡ୍ ର କମ୍ବିନେସନ। 4300 ଟଙ୍କାରେ। 4300 ଟଙ୍କାରେ। ହଁ। ଟେରାକୋଟା ଡିଜାଇନ ରେ ଅଛି ନା? ଟେରାକୋଟା, ହଁ। ଏଟା ଗୋଟେ ଆସିଗଲା ଦେଖୁନ୍, ଏଟା ଅଛି ଲାଇଟ୍ କଲର ରେ, ଲାଇଟ୍ ରେ ରେଡ୍ ର କମ୍ବିନେସନ ଦେଖୁନ୍। ହଁ। ଏଟା ସେ ଛଅ ବର୍ଡର ମିତାଲ କାମ ହେଇଛେ ନି ପୁରା? ନାଇଁ, 3800 ନାଇଁ, 3700 ଟଙ୍କା। 3700 ଟଙ୍କାରେ ଛଅ ବର୍ଡର ମିତାଲ ପୁରା କାମ ହେଇଛେ ନି ଏଟା? ହଁ। ଏଇଟା ଗୋଟେ ଦେଖୁନ୍, 4300 ଟଙ୍କାରେ। ବ୍ଲାଉଜ ପିସ୍ ନାଇଁ ଆସେ ଏଥି, ସବଟା ଲାଗି। 4300 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ୟେଲୋ କଲର ରେ ଗ୍ରୀନ ର କମ୍ବିନେସନ। ଏ ଥାନ ଏ, ପେପର ଧଡ଼ି ଏ। ହଁ। 5200 ଟଙ୍କାରେ ଅଛି। 5200 ଟଙ୍କାରେ। 5200 ଟଙ୍କାରେ। ଦେଖୁନ୍, 5200 ଟଙ୍କାରେ ଏଇଟା ଆସି ଯାଉଛେ। ମୁହଁ ଆଞ୍ଚଲଟା। ଏଇଟା ହଉଛି ଆଞ୍ଚଲ ଆଉ ବଡି ଡିଜାଇନ ସମାନ ଅଛି ନା ପୁରା? ହଁ। ହଁ, ଏଇଟା ହଉଛି ଫୁଲ ବଡିଟା। ହଁ। ଦେଖୁନ୍। 5200 ଟଙ୍କାରେ ଅଛି। 5200 ଟଙ୍କାରେ ପୁରା ଫାଇନ କ୍ୱାଲିଟି ଏଇଟା। ଆଉ ଇତାର ବ୍ଲାଉଜ ପିସ୍ ଆସି ଯାଉଛେ? ବ୍ଲାଉଜ ପିସ୍ ଆସବା। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି ଦେଖୁନ୍। 4000 ଟଙ୍କାରେ ଅଛି। 4000 ଟଙ୍କାରେ। ହଁ। ଇ ଶାଢ଼ୀ ତ ସବୁବେଲେ ଡିମାଣ୍ଡ ରେ ଥିସି ଦେଖୁନ୍। ହଁ, ବହୁତ ଡିମାଣ୍ଡ ଇ ଶାଢ଼ୀ, ଆମର ନାଇଁ ରହିପାରେ। 4000 ଟଙ୍କାରେ। 4000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଏଇଟା ଗୋଟେ 4800 ଟଙ୍କାରେ। ଏଇଟା 4800 800 ଟଙ୍କାରେ। ହଁ। ଏଇଟା ଗୋଟେ ନୂଆ କଲେକ୍ସନ ଟେ ଆସିଯାଇଛି ଦେଖୁନ୍, ଥାନ ର। ବହୁତ ବଢ଼ିଆ ଲାଗବା। ବ୍ଲାଉଜ ପିସ୍ ନାଇଁ ନ। ଯେନ୍ଟା ସପ୍ଟା ଥିବା ସେଥି ବ୍ଲାଉଜ ପିସ୍ ନା ଆସେ। ହଁ। ତାର ବାଦ ସବୁ ଏଇଟା ଡବଲ ଡବଲ ମିଲିଯିବା କହିଲେ? ମିଲିଯିବା, ମିଲିଯିବା। ଯୋଡ଼ି ଯୋଡ଼ି ମିଲିଯିବା ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଥାନ ଡିଜାଇନ ଉପରେ ଆସିଗଲା, ମାଛକାତି ଡିଜାଇନ ରେ। 3500 ଟଙ୍କାରେ। 3500 ଟଙ୍କାରେ ଏଇଟା ଆସି ଯାଉଛେ। ତାପରେ ଟିକେ ଦେଖମା ଧଡ଼ି ବାଲା। ଧଡ଼ି ବାଲା କେତେଟା କଲେକ୍ସନ ଦେଖିଦେମା ଦେଖୁନ୍। 3600 ଟଙ୍କାରେ ବ୍ଲାଉଜ ପିସ୍ ବାଲା। ଏଇଟା 3600 ଟଙ୍କାରେ। ହଁ। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ଅଛି। 3600 ଟଙ୍କା। ତାର ବାଦ ଏଇଟା ଗୋଟେ ଗ୍ରୀନ କଲର ରେ ରେଡ୍ ର କମ୍ବିନେସନ। 3600। ଏଇଟା ବି 3600। 600, ହଁ। ଏଟାର କଲର କମ୍ବିନେସନ ରେ ଅଛି। କଲର କମ୍ବିନେସନ, ହଁ। କଲର ଅପସନ ରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍, 3800 ଟଙ୍କା, ବ୍ଲାଉଜ ପିସ୍, ଏ ସବୁଥି ବ୍ଲାଉଜ ପିସ୍ ଆସବା। ହଁ। ଏଥିରେ? 3000, ହଁ, ଏଥି ବି ଅଛି। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ? ହଁ, ଅଛି, ଅଛି, ଏଇ ସବୁ ଅଛି। 3800। 3800 ଟଙ୍କାରେ। ଏଥି ବି ସପ୍ଟା ଡିଜାଇନ ଅଛି, ପ୍ଲସ୍ ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ। ଏଇଟା ତାର କଲର ଅପସନ। କଲର ଅପସନ ଅଛି। ଏଟା ବ୍ଲୁ ରେ ଥିଲା, ଏଇଟା ଗ୍ରୀନ ରେ ଆସି ଯାଉଛେ। 3800, 3800। 3800 ଟଙ୍କାରେ ଆସୁଛେ। ଏଇଟା ଗୋଟେ ଦେଖୁନ୍, 3700 ଟଙ୍କାରେ। ଏଇଟା ଗୋଟେ 3700 ଟଙ୍କାରେ। ହଁ। ଏଇଟା 3D pattern ଉପରେ ଅଛି ନା? 3D pattern, ହଁ। 3700 ଟଙ୍କାରେ। ଟଙ୍କାରେ ଅଛି। ଏଇଟା ଗୋଟେ ଦେଖୁନ୍, ହେଇ 3700 ଟଙ୍କାରେ। ହେଇ 3700 ର କଲେକ୍ସନ। ଦେଖୁନ୍, ଏଇଟା ମେହେନ୍ଦି କଲର ରେ ଆସି ଯାଉଛେ। ହଁ। 3700 ର କଲେକ୍ସନ ଟେ। ଆଜି ତ ବହୁତ ସାରା କଲେକ୍ସନ ଦେଖମା, ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଡିଜାଇନ ଆସି ଯାଇଛେ। ଏ ଦେଖୁନ୍। ଶୀତଳ ଷଷ୍ଠୀ ବି ଆସିଗଲାନ, ରଜ ବି ଆସିଗଲାନ, ଆପଣ ମାନେ ଯେତେ ଜଲଦି ହଉଛେ, 4800 ଟଙ୍କା, ବ୍ଲାଉଜ ପିସ୍ ଅଛେ। 4800। 4800। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଏଥିରେ ଆସି ଯାଉଛେ। ଅଛେ, ହଁ। ରାଉଣ୍ଡ ଟେରାକୋଟା ଉପରେ ଏଇ କଲେକ୍ସନ ଟା ମିଲବା। ତାର ବାଦ ଆମେ ଦେଖମା। ଏଇଟା ଗୋଟେ 5200 ଟଙ୍କାରେ। 5200 ଟଙ୍କାରେ। ଏଇଟା ଚଉଡ଼ା ବର୍ଡର। ବ୍ଲାଉଜ ପିସ୍ ଆସବା। ଚଉଡ଼ା ବର୍ଡରରେ। ଚଉଡ଼ା ବର୍ଡରରେ 5200 ଟଙ୍କାରେ। ଟଙ୍କାରେ ଅଛି। ଏଇଟା ଗୋଟେ ଦେଖୁନ୍, ଇ କଲେକ୍ସନ ଟା ଆପଣ ଏଇଟା ଗୋଟେ 4500, ପାଟ ଧଡ଼ି। ପାଟ ବର୍ଡରରେ 4500। 4500 ଟଙ୍କା। ଆଉ ସାଇନିଂ ବି ବହୁତ ବଢ଼ିଆ। ବହୁତ ବଢ଼ିଆ ସାଇନିଂ ଅଛି। ଶାଢ଼ୀର ସାଇନିଂ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀ। ଦେଖୁନ୍, ଫୁଲ ଦେଖୁନ୍ କେନ୍ତା ଲାଗୁଛେ ଯେ ଏଇଟା ପିନ୍ଧଲେ ତ ବହୁତ ବଢ଼ିଆ ଲାଗବା। ପେନସିଲ କାଟଲା ବାଗି ଲାଗବା। ହଁ। ଏଇଟା ପୁରା ସେ ଛଅ ବର୍ଡର ମିତାଲ କାମ ହେଇଛେ ନାଇଁ କେଁ? ହଁ, ହଁ। ଦେଖଲେ ତ ପୁରା ହେନ୍ତା ଲାଗୁଛେ, ଛଅ ବର୍ଡର ମିତାଲ କାମ ହେଇଛେ, ବାକି ବର୍ଡର ଥିଲେ ପୁରା ଛଅ ବର୍ଡର ହେ। ହଁ, ହଁ। 4500 ଟଙ୍କା। 4500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ଅଛେ, 4000 ଟଙ୍କାରେ ମାତ୍ର। ଏଇଟା 4000 ଟଙ୍କାରେ। 4000 ଟଙ୍କା। ଦେଖୁନ୍, ଏଇଟା ପୁରା ଛୋଟ ଛୋଟ ଭରି ଭରି କାମ ହେଇଛେ। 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଦେଖୁନ୍, କୋଣାର୍କ ଥିମ୍ ରେ ଅଛେ, 4800 ଟଙ୍କାରେ। କୋଣାର୍କ ଥିମ୍ ଉପରେ ଏଇଟା ଅଛି। ବ୍ଲାଉଜ ପିସ୍ ଅଛେ। 4800 ଟଙ୍କାରେ ଆସି ଯାଉଛେ। ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଆସବା। ଏଇଟା ଗୋଟେ ଦେଖୁନ୍, 6000 ଟଙ୍କାରେ ଅଛେ। ଏଇଟା 6000ରେ ମିଲନ ସପ୍ଟା। ମିଲନ ସପ୍ଟା। ମିଲନ ସପ୍ଟା ସାଙ୍ଗେ ସେ ଆର ସପ୍ଟା ବି ଦେଇ ଦେଇଛେ ଦେଖୁନ୍। ହଁ। ଏଇଟା ଗୋଟେ ବହୁତ ବଢ଼ିଆ ଲାଗବା ପିନ୍ଧିଲେ। ଲକ୍ଷ୍ମୀ ମହାପ୍ରଭୁଙ୍କର ଡିଜାଇନ ଅଛି ଦେଖୁନ୍। ଏଇଟା ଗୋଟେ 5200। ଏଇଟା ଗୋଟେ 5200 ଟଙ୍କାରେ। ବ୍ଲାଉଜ ପିସ୍ ବି ଅଛି। ଚଉଡ଼ା ବର୍ଡର ଉପରେ ଅଛି ନା? ହଁ। ହଁ, ଆମ କସି ଭିତରେ ଏଟା କଲସି ଗଡୁ ଡିଜାଇନ ଅଛି, ଦେଖୁନ୍। ଦେଖୁନ୍, ରେଟ୍ ନାଇଁ ପଚରୁନ୍, ଆମର ସୋର ନାଇଁ ରୁହେ। ହଁ। ବାରମ୍ବାର ଷ୍ଟିକର ଦେଖିକିରି ଆମେ ରେଟ୍ କହୁଛୁ। ହଁ। କାଣା କହୁଛନ୍, ଆମେ ରେଟ୍ ଭିଡିଓରେ କହୁଛୁ, ତଥାପି ରେଟ୍ ପଚରାଉଛନ୍ ସେମାନେ। ରେଟ୍ ନାଇଁ ପଚରୁନ୍, ଭିଡିଓରେ ଯେନ୍ଟା ଭିଡିଓ ଦେଖୁଛନ୍, ଯେତେ ରେଟ୍ କହୁଛନ୍, ସେଟା ହିଁ ଫିକ୍ସ ରେଟ୍ ହେ। ହଁ, ହଁ। କାଣା କି ଆମର ସୋର ନାଇଁ ରହେ କେନ୍ଟା କେତେ ରେଟ୍ ଯେ। ହଁ। ଆମେ କେନେ ଥିମୁ, ଇଟା କେତେ ରେଟ୍, ସୋର ନାଇଁ ହୁଏ। ଷ୍ଟିକର ଦେଖିକି କହିପାରମୁ। ହଁ, ଭିଡିଓରେ ତ ପ୍ରାଇସ୍ ବି ମେନସନ ହେଇଯାଉଛି। ମେନସନ ହେଇଯାଉଛି। ଏଇଟା ଗୋଟେ, ହେଇଟା ତାର କଲର। କଲର ଅପସନ ରେ ଏଇଟା ରାମା ଗ୍ରୀନ। 5200। 5200 ଟଙ୍କାରେ ଦେଖୁନ୍। ସେଟା ଥିଲା ପର୍ପଲ କଲର ରେ, ଏଇଟା ରାମା ଗ୍ରୀନ ରେ ଆସି ଯାଉଛେ। ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ଅଛି, 5200 ଟଙ୍କାରେ। 5200, ଏଇଟା ଆସିଗଲା ଦେଖୁନ୍, 5200 ଟଙ୍କାରେ। 200 ଟଙ୍କାରେ, ହେଇ ବ୍ଲାଉଜ ପିସ୍ ଅଛି। ହରିଣ ଡିଜାଇନ ଉପରେ ଏଇଟା ଅଛି ଦେଖୁନ୍। ଆଉ ସପ୍ଟା ଡିଜାଇନ। ଏଇଟା ଗୋଟେ ନୂଆ ଆସିଛି ଦେଖୁନ୍, ଏଇଟା 5500 ଟଙ୍କାରେ। ଏଇଟା 5500। ହଁ। ଏଇଟା ଗୋଟେ ମସ୍ତ ପୁରା ଲାଗୁଛି। Shining colour. ବହୁତ ସାଇନିଂ ତ ମସ୍ତ ଆଉଛି, ପୁରା ପାଟ ମିତାଲ ସାଇନିଂ ଆଉଛି ଦେଖୁନ୍। ଆଉ ବଡିରେ ଯେନ୍ତା ଡିଜାଇନ ଅଛି, ଆଞ୍ଚଲ ପୁରା ହେନ୍ତା ସେମ୍। ହଁ, ଆଉ ଧଡ଼ି ବି କେନ୍ତା ଲାଗୁଛେ ଦେଖୁନ୍। ବର୍ଡର ରେ ଏଇଟା ଦେଖୁନ୍, ପାଟ ବର୍ଡର ଦେଇଛେ, ତାର ଉପରେ ଏଇଟା ସପ୍ଟା ଡିଜାଇନ ଦେଇ ଦେଉଛେ। 5500 ଟଙ୍କାରେ। 5500 ଟଙ୍କାରେ। ଏଇଟା ପିନ୍ଧିଲେ ତ ଏଇଟା ଲୁକ୍ ଗୁଟେ ପୁରା ଅଲଗା ଆସବା, ଦେଖିଦିଅ। ମସ୍ତ ଅଛି ଏଇ କଲେକ୍ସନ ଟା। ଇତାର କଲର ଅପସନ ଯୁଡେ ଅଛି। ତାର କଲର ଅପସନ ରେ ଆସି ଯାଉଛି। ହଁ, ଏଇଟା ଗୋଟେ। ଏଇଟା ଦେଖୁନ୍, ସାଇନିଂ କେନ୍ତା ଆଉଛି ଯେ ଏଇଟା। ଜେଣ୍ଟାଲ କଲର ରେ ପୁରା କେନ୍ତା ଲାଗୁଛେ ଦେଖୁନ୍ କଲର। ଏଇଟା ଗୋଟେ ବହୁତ ବଢିଆ ଲାଗବା ପିନ୍ଧିଲେ ତ, ଦୁହି କଲେକ୍ସନ ବହୁତ ବଢିଆ ଲାଗୁଛେ। 500 ଟଙ୍କାରେ। 5500 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, 5000 ଟଙ୍କାରେ ଅଛି। 5000 ଟଙ୍କାରେ ଏଇଟା ଗୋଟେ ଦେଖୁନ୍, ନର୍ତ୍ତକୀ ଡିଜାଇନ ଉପରେ। କାମ ଦେଖୁନ୍ ଖାଲି ଶାଢୀର କେନ୍ତା ବଢିଆ ଅଛି ଯେ। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ତାର ଫୁଲ ବଡି। ଫୁଲ ବଡିଟା ଦେଖୁନ୍। ନର୍ତ୍ତକୀ ମାନେ ପଦମ ଫୁଲ ଉପରେ ଏଇଟା ଡାନ୍ସ କଲା ଷ୍ଟେପ୍ ଅଛି ପୁରା। ପୁରା ସାଇନିଂ କଲର ମାନେ ଆସବା। ଆଉ ତାର ପ୍ରାଇସ୍ ଟା 5000। 5000 ଟଙ୍କା। 5000 ଟଙ୍କାରେ ଏଇଟା ଆସି ଯାଉଛି। 5000। ହେଲା ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଫେର ବ୍ଲାଉଜ ପିସ୍ ବି ଅଛି। ହଁ। ଆଉ 4000 ଟଙ୍କା ମାତ୍ର। 4000 ଟଙ୍କା। 4000 ଟଙ୍କା ଖାଲି। ଦେଖୁନ୍, ସପ୍ଟା ଡିଜାଇନ ରେ ତ ପ୍ରାୟ ଶାଢୀରେ ବ୍ଲାଉଜ ପିସ୍ ନା, ସେଇଥିରେ ବ୍ଲାଉଜ ପିସ୍ ଆସି ଯାଉଛି। ମାତ୍ର 4000 ଟଙ୍କାରେ। 4000 ଟଙ୍କାରେ ଏଇଟା ମିଳିଯିବା। ଏଟାର ଯୁଡେ କଲର ଅପସନ ଅଛି। ଦେଖୁନ୍, ତାର ଦୁଇଟା କଲର ଅପସନ ରେ ଯୁଡେ ଆସି ଯାଉଛି। ଯୁଡେ ଆସି। ଏଇଟା ଆସୁଛେ କଫି କଲର ଉପରେ, ଏଇଟା ବ୍ଲୁ କଲର ଉପରେ ଆସି ଯାଉଛି। ବ୍ଲୁ କଲର ଉପରେ ଅଛି। ବ୍ଲୁ ରେ ରେଡ୍, ଏଇଟା କଫି ରେ ରେଡ୍ ଥିଲା। ହଁ। ଦୁଇଟା ତ ବହୁତ ବଢିଆ ଲାଗୁଛି। ଦୁଇଟି ବ୍ଲାଉଜ ପିସ୍ ଅଛି। ଦୁଇଥିରେ ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ଅଛି, କାରଣ ସପ୍ଟାରେ ବ୍ଲାଉଜ ପିସ୍ ନା ଆସନ୍ କହୁସନ୍, ଲେକିନ ଅଛେ, ଦୁଇଟି ଅଛି। ପୁତଲି ଟେରାକୋଟାରେ। ହଁ। ଦେଖୁନ୍, ପୁତଲି ଟେରାକୋଟାରେ ଗଛ ଡିଜାଇନ, ଘର ଡିଜାଇନ ଅଛି। ଏଇଟା ଗୋଟେ ବହୁତ ବଢିଆ ଲାଗବା। 4500 ଟଙ୍କା ଖାଲି। 4500 ଟଙ୍କାରେ। ହଁ, ଆଜି ଖାଲି ସାଇନିଂ କଲର ମାନେ ଦେଖିବେ। ଖାଲି ଖାସ୍ ସାବିତ୍ରୀ ବ୍ରତର ଲାଗି ନା? ସାବିତ୍ରୀ ବ୍ରତର ଲାଗି, ହଁ। ଦେଖୁନ୍, ଖାସ୍ ସାବିତ୍ରୀ ବ୍ରତର ଲାଗି ପୁରା ସାଇନିଂ କଲେକ୍ସନ ମାନେ ଆସି ଯାଇଛି। 4800 ଟଙ୍କା। 4800 ଟଙ୍କାରେ। ହଁ, 4800 ଖାଲି। ଦେଖୁନ୍, ପରଭା ଡିଜାଇନ ଟେରାକୋଟା ଏଇଟା ଆସି ଯାଉଛେ। ଏ ତାର କଲର ବି ଆଉ ଗୁଟେ ଅଛି। ତାର କଲର, ଏଇ ତାର କଲର। ହଁ। ଏଇଟା ଅଛି ରାଉଣ୍ଡ, ଏଥି ରାଉଣ୍ଡ ଅଛି, ସେଥି ଇଏ ଘର ଟାଇପ ର ଅଛି। ଏଇଟା ରାଉଣ୍ଡ ଟେରାକୋଟାରେ ଆସି ଯାଉଛି। 4800। 4800, ସେମ୍ ପ୍ରାଇସ୍ ରେ। ହଁ। ତାର ବାଦ ଗୋଟେ ଅଛି 4800 ଟଙ୍କାରେ। ଏଇଟା ବି 4800। ହଁ। ପେରେ ପେରେ ଡିଜାଇନ ଉପରେ। ପେରେ ପେରେ ଡିଜାଇନ। ଦେଖୁନ୍, ପେରେ ପେରେ ଡିଜାଇନ ଉପରେ ଏଇଟା ବି 4800 ଟଙ୍କାରେ ଆସି ଯାଉଛି। ଟିକେ ବଡ଼ଟା ଦେଖିଦେମା। ହଁ, ଏବେ ଟିକେ ହାଇ ପ୍ରାଇସ୍ ର କଲେକ୍ସନ କେତେଟା ଦେଖିଦେମା। ଦେଖୁନ୍। ଆମର ପାଖେ ଡବଲ ଧଡ଼ି ତ ସବୁବେଲେ ଦେଖୁନ୍। ହଁ। କ୍ୱାଲିଟି ବାଲା ଟିକେ ଆସି। ହଁ। ଟିକେ ବେଷ୍ଟ କ୍ୱାଲିଟି ଉପରେ ଆସି 6200 ଟଙ୍କାରେ ଦେଖୁନ୍। କେତେ ଲାଗୁଛି କଲର? 6200 ଟଙ୍କାରେ। 6200 ଟଙ୍କାରେ। 6200 ଟଙ୍କାରେ ଡବଲ ବର୍ଡର ରାମା ଗ୍ରୀନ ସାଙ୍ଗେ ଏଇଟା ଅଛି ବ୍ଲୁ କଲର କମ୍ବିନେସନ। Blue colour combination. ଏଇଟା ଗ୍ରୀନ ରେ ଅଛି ଦେଖୁନ୍। ଏଇଟା ଗୋଟେ ଗ୍ରୀନ କଲର ରେ ଅଛି। 6200। ଏଇଟା ବି 6200। 200। ଏଇଟା ଗୋଟେ ଦେଖୁନ୍, ୟେଲୋ କଲର ରେ ଅଛି, ବାକି ପୁରା ଗୋଲ୍ଡେନ କଲର ମିତାଲ ଲାଗୁଛି ଦେଖୁନ୍। 6200 ଟଙ୍କାରେ ଆସି ଯାଉଛି ଏଇଟା। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା 6000 ଟଙ୍କାରେ। ଏଇଟା 6000 ଟଙ୍କାରେ। 6000। ଏଇଟା ଦେଖୁନ୍, ବେବି ପିଙ୍କ ରେ ପର୍ପଲ କଲର କମ୍ବିନେସନ, 6000 ଟଙ୍କା। 6200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, 6200 ଟଙ୍କାରେ। ଏଇଟା ଚନ୍ଦନ କଲର ରେ ଅଛି ନା? ଚନ୍ଦନ କଲର ଏଇଟା। ଚନ୍ଦନ କଲର ରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍ ନର୍ତ୍ତକୀର। ହଁ, ଏଇଟା ନର୍ତ୍ତକୀ ପ୍ୟାଟର୍ନ ଉପରେ ଅଛି। ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ, ଗୋଟେ ନର୍ତ୍ତକୀ ପ୍ୟାଟର୍ନ ଅଛି ଆଉ ଗୋଟେ ମୟୂର ପ୍ୟାଟର୍ନ। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦିଅ। ଆଉ ତାର ପ୍ରାଇସ୍ ଟା? 6500 ଟଙ୍କା ଖାଲି। 6500 ଟଙ୍କାରେ ଆସି ଯାଉଛି। ଡବଲ ବର୍ଡର ର ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ଆଜି ଆସି ଯାଇଛି। ହଁ। ଖାସ୍ ସାବିତ୍ରୀ ବ୍ରତର ଲାଗି। ଆପଣଙ୍କୁ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ଅର୍ଡର କରୁନ୍, ନାହେଲେ ତ ଇନୁ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ। ଆମର ରହି ନା ପାରେ, ଷ୍ଟକ୍ ଆଉଟ୍ ଟିକେ ହେଇଯାସି। ହଁ। ସରି ଆସି ଟିକେ। ଆଉ ଯେନ୍ଟା ଯଦି ଆମର ପାଖେ ଥିବା, ହଁ। ଯେନ୍ ମାଗସନ୍ ଫଟୋ, ଯଦି ଥିବା ବୋଲେ ଫଟୋ ଦିଆହବା, ଯଦି ନାଇଁ ଥିବା ବୋଲେ ଫଟୋ ଦିଆ ନାଇଁ ହୁଏ। ହଁ। ସରିଗଲେ କେନ ଆଡୁ ଆନମୁ ଫଟୋ ଆଉ? ହଁ। ତାର ବାଦ ଆମେ ଦେଖମା। ଏଇଟା ସିଙ୍ଗଲ ସପ୍ଟା ଇହାଦେ ଚଲୁଛେ ଟିକେ ମାର୍କେଟ ରେ। ସିଙ୍ଗଲ ସପ୍ଟା। ଦେଖୁନ୍, ଏଟା ଛଅ ବର୍ଡର ରେ ସିଙ୍ଗଲ ସପ୍ଟା। 7200 ଟଙ୍କା। 7200 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଆଜି ତ ପୁରା ନୂଆ ନୂଆ କଲେକ୍ସନ ଆସିଛେ, ପୁରା ଜରି ବି ଖୁଲା ନାଇଁ ହୁଏ। ଦେଖୁନ୍। 7200। ଏଇଟା ବି 7200। 7200। ଦେଖୁନ୍, 7200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ପର୍ପଲ ପିଙ୍କ ରେ ଦେଖୁନ୍। ଆଉ ମେହେନ୍ଦି କଲର କମ୍ବିନେସନ, ଏଇଟା ବି 7200। 200। ଏଇଟା ସିଙ୍ଗଲ ସପ୍ଟାରେ ନାଇଁ ସବୁ। ଏଇଟା ଗୋଟେ ଦେଖୁନ୍, ଲାଇଟ କଲର ଉପରେ ଆସିଗଲା। କଲର କମ୍ବିନେସନ, ଡିଜାଇନ ମାନେ ପୁରା ବେଷ୍ଟ ବେଷ୍ଟ ଅଛେ। ଆପଣମାନଙ୍କୁ କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନରେ ଜଣାବେ। ଏଇଟା ବି 7200। 7200। ହଁ, ଦେଖୁନ୍, ତାର ବାଦ ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ରଷ୍ଟ କଲର ଉପରେ ଦେଖୁନ୍, ରଷ୍ଟ କଲରରେ ଏଇଟା ବି ସିଙ୍ଗଲ ସପ୍ଟାରେ ଆସିଯାଇଛି। 7200। ସିଙ୍ଗଲ ସପ୍ଟାର କେତେ ବଢିଆ ବଢିଆ କଲେକ୍ସନ ଆସିଛି ଦେଖୁନ୍। 7200। ହଁ। ଏଇଟା ଗୋଟେ ନୂଆ ଆସିছে ଦେଖୁନ୍, 6000 ଟଙ୍କା ମାତ୍ର। ଏଇଟା ମାତ୍ର 6000। ମାତ୍ର 6000 ଟଙ୍କା। ଆଉ ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ। ଦେଖୁନ୍, ଚଉଡ଼ା ବର୍ଡର, କେତେ ଚଉଡ଼ା ବର୍ଡର ଦଉଛେ ଦେଖୁନ୍, ମୁଇଁ ଆଉ ଦେଖୁନ୍, ଷ୍ଟାର ସପ୍ଟା ମୁଁ ଆଞ୍ଚଲ ଦେଇଛେ। ଆଞ୍ଚଲରେ ଷ୍ଟାର ସପ୍ଟା ଦେଇଛେ ନା, ଏଇଟା ପୁରା ଗୋଟେ ୟୁନିକ୍ ଲାଗୁଛେ। Unique, unique. ନାହେଲେ ଆପଣ ମାନେ ବଡିରେ ଷ୍ଟାର ସପ୍ଟା ଦେଖିଥିବେ, ଏଇଟା ଆଞ୍ଚଲରେ ଷ୍ଟାର ସପ୍ଟା ଆସିଗଲା। ଆଉ ତାର ପ୍ରାଇସ୍? 6000 ଟଙ୍କା ମାତ୍ର। 6000 ଟଙ୍କାରେ। ମାତ୍ର 6000 ଟଙ୍କା। 6000 ଯୋଡ଼େ କଲର ଆଭେଲେବଲ ଅଛି। ଏଇଟା ଥିଲା ଦେଖୁନ୍ ବ୍ଲୁ କଲର ଉପରେ, ଏଇଟା ବ୍ଲୁ ରେଡ୍ ହ୍ୱାଇଟ, ଏଇଟା ଗ୍ରୀନ ରେଡ୍ ହ୍ୱାଇଟରେ ଅଛି। ଯୋଡ଼େ କଲର ଆଭେଲେବଲ ଅଛି। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ସପ୍ଟା ଡିଜାଇନ। ସପ୍ଟା ଡିଜାଇନ ଆଉ ଆଞ୍ଚଲ ଦେଖୁନ୍, ଏଇ ତାର ଧଡ଼ି ସପ୍ଟା ବି ଅଛି। ଧଡ଼ି କେନ୍ତି ଲାଗୁଛି? ଆଉ ପୁରା ଚଉଡ଼ା ବର୍ଡର। 6500 ଟଙ୍କାରେ। 6500 ଟଙ୍କାରେ। ହଁ। ଚଉଡ଼ା ବର୍ଡର ପୁରା ଦଉଛି ନା। ଯୁଡ଼ି ଯୁଡ଼ି କହିଲେ ଏନ୍ତି ଯୁଡ଼ି ଯୁଡ଼ି ବି ମିଲବା। ଏଇଟା ବି ଯୁଡ଼ି ଯୁଡ଼ି ମିଲି ଯାଉଛି। ଯୁଡ଼ି ଯୁଡ଼ି ମିଲବା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ସିଙ୍ଗଲ ଧଡ଼ି ଉପରେ। ସିଙ୍ଗଲ ଧଡ଼ି ଉପରେ, କୋଣାର୍କ ଥିମ୍ ଉପରେ ଅଛି। ହଁ। ଦେଖୁନ୍, କୋଣାର୍କ ଥିମ୍ ଉପରେ ବୋଇଲେ ଆଜିକାଲି ବହୁତ ବଢିଆ ବଢିଆ ଡିଜାଇନ ଆସୁଛେ। ଆଉ ଏଇଟା 6300 ଟଙ୍କା। 6300 ଟଙ୍କାରେ ପାଟ ବାଲା ବର୍ଡର। ହଁ, ଏଇଟା ଗୋଟେ 6800 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, 6800 ଟଙ୍କାରେ ଆସି ଯାଉଛେ। ଏଇଟା ପୁରା ୟୁନିକ୍। କେନ୍ତା କାମ ଅଛି ଦେଖୁନ୍। ଏଇଟା ସେ ୟୁନିକର୍ନର ଡିଜାଇନ ଅଛି ଦେଖୁନ୍। ୟୁନିକର୍ନର ଡିଜାଇନ ଅଛି, ଆଉ ଏଇଟା ଦେଖୁନ୍ ଉଡ଼ନ୍ତା ପରୀ ଅଛି ପୁରା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଆସିଗଲା କୋଣାର୍କ ଥିମ୍ ଉପରେ ନା? ସେ କୋଣାର୍କ ଡିଜାଇନ ଅଲଗା ଥିଲା, ଏଇଟା ଗୋଟେ ଅଲଗା ଅଛି। ଆଉ ତାର ପ୍ରାଇସଟା କେତେ ଅଛି? ଏଟାର ପ୍ରାଇସ୍ ଅଛେ 6300 ଟଙ୍କା। 6300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ପୁରା ୟୁନିକ୍ ଅଛି ଦେଖୁନ୍, କେନ୍ତା କାମ ହେଇଛେ ମୁଇଁ ଆପଣଙ୍କୁ ଦେଖେଇଦେମି ଜୁମ୍ କରିକରି। ଏଇଟା ହଉଛେ ଝୁଟି କାମ ଉପରେ ଆଞ୍ଚଲଟା ଅଛେ, ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ତାଜମହଲ ଆଉ ଏଇଟା ଇଣ୍ଡିଆ ଗେଟରେ ଅଛି ନାଇଁ? ଆଉ ଏଇଟା ଅଛି ନର୍ତ୍ତକୀ ମାନେ ଅଛନ୍। ନର୍ତ୍ତକୀର। ଆଉ ତାର ପ୍ରାଇସଟା କେତେ ଅଛି? ଏଟାର ପ୍ରାଇସ୍ କହେମା ଆମେ। ହଁ, କଲ୍ କଲେ ବତେଇଦେବେ। ହଁ, ହଁ। ହଁ। ଟିକେ ହେଭି ହେଭିଟା ଦେଖେଇଦେମା। ହଁ, ଟିକେ ହେଭି କଲେକ୍ସନ ମାନେ ଟିକେ ଦେଖମା ଏବେ, ବେଷ୍ଟ ବେଷ୍ଟ କଲେକ୍ସନ ଟିକେ। ଏଇଟା ହଉଛି ଦେଖୁନ୍, ଲାଇଟ କଲରରେ ଏଇଟା ଅରେଞ୍ଜର କମ୍ବିନେସନ ଆସିଗଲା, କଫି କଲରର ଆଞ୍ଚଲ, ଧଡ଼ି ଆଞ୍ଚଲଟା କଫି କଲରରେ ଅଛି। ଏଟାର ଧଡ଼ି ଦେଖୁନ୍, ଆର ଧଡ଼ି ତ ବହୁତ ଡିଜାଇନ ମିଳିଲା, କିନ୍ତୁ ଧଡ଼ି ଦେଖୁନ୍, ୟୁନିକ୍ ଧଡ଼ି ପୁରା। କେନ୍ତା ଲାଗୁଛେ ଧଡ଼ି ଦେଖୁନ୍। ପୁରା ମସ୍ତ ଲାଗବା ଏଇଟା ପିନ୍ଧଲେ ତ ବହୁତ ବଢିଆ ଲାଗବା ଏଇଟା ଦେଖୁନ୍। 8500 ଟଙ୍କାରେ। 8500 ଟଙ୍କାରେ ଏଇ କଲେକ୍ସନଟା ଆପଣମାନଙ୍କୁ ମିଲି ଯାଉଛେ। ଦେଖୁନ୍, କଲେକ୍ସନ ମାନେ ତ ଆଜିର କେନ୍ସିଟା ବି ବାନି ନା ପାରନ୍, ଏତେ ବଢିଆ ବଢିଆ କଲେକ୍ସନ। ଘରକେ ଭିଜିଟ କରୁନ୍, ଏତ୍କିଟା ଶାଢ଼ୀ ତ ଆମେ ଦେଖେଇ ନା ପାରୁ, ପସିବଲ ନୁହେଁ ସେ। ହଁ, ଘରକେ ଭିଜିଟ କଲେ ପୁରା ସବୁ ଦେଖି ପାରବେ ଆପଣ ମାନେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବେବି ପିଙ୍କ, ରେଡ୍ ଆଉ ବ୍ଲୁ କଲର କମ୍ବିନେସନରେ ଅଛି। 8000 ଟଙ୍କାରେ। 8000 ଟଙ୍କାରେ ଡବଲ ସପ୍ଟାରେ ଏଇଟା ଆସିଗଲା ନା? ଷ୍ଟାର ସପ୍ଟା ବି ଅଛି, ସାନ ସପ୍ଟା ବି ଅଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ବି ୟୁନିକ୍ ଡିଜାଇନର ସପ୍ଟା ପୁରା ଦେଇଛେ। ୟୁନିକ୍ ପୁରା ଆଜି ଦେଖୁନ୍। ପୁରା ୟୁନିକ୍ ୟୁନିକ୍ କଲେକ୍ସନ ଆଜି ଆସିଛି ଦେଖୁନ୍। ଏଇଟା ଅଛି ଦେଖୁନ୍ ଆଞ୍ଚଲଟା ଫୁଲ। ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡିଟା। ବଡିଟା। ଏଇଟା ଅଛି ଆଠ ବର୍ଡରରେ ଅଛି ନା? ଏଟା ରେଟ୍ ଅଛି 8800। 8800 ଟଙ୍କାରେ ଏଇ କଲେକ୍ସନଟା ମିଲି ଯାଉଛି। ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍, ଏଇଟା ଷ୍ଟାର ସପ୍ଟାରେ ପୁରା ଏକ ନମ୍ବର କଲେକ୍ସନଟି ଆସି ଯାଇଛେ। ଆମର ଯେନ୍ଟା ଥମ୍ବନେଲରେ ଅଛେ, ଫଟୋଟା ଅଛେ। ଏଇଟା ଅଛି ନା? ଏଇଟା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପିନ୍ଧଲେ ତ ଏଇଟା ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି, ପୁରା ଷ୍ଟାର ସପ୍ଟାରେ ୟୁନିକ୍ କଲେକ୍ସନଟେ। ଆଉ ତାର ପ୍ରାଇସ୍? ପ୍ରାଇସଟା ଫୋନ କଲେ ଇଏ କର୍ମା। ଫୋନ କଲେ ବତାମା ନା କେଁ? ବତାମା, ହଁ। ଦେଖୁନ୍, ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛେ। ଦେଖୁନ୍, ପେଚୱାର୍କ ଶାଢ଼ୀରୁ ନେଇକରି ଆପଣମାନଙ୍କୁ ଲୋ ପ୍ରାଇସର ଶାଢ଼ୀ ମାନେ, ହାଇ ପ୍ରାଇସର ଶାଢ଼ୀ ମାନେ ସବୁ ଆପଣମାନଙ୍କୁ ଦେଖବାର୍ କେ ଇନୁ ମିଲିଯିବା। ଥରେ ଆପଣମାନେ ଜେ ଲଙ୍ଗୁର ବାବା ବସ୍ତ୍ରାଳୟକେ ଭିଜିଟ କରୁନ୍, ଆପଣମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଆଫୋର୍ଡେବଲ ପ୍ରାଇସରେ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।